ଏ ବାବୁ, ଦେଖ ତ ଟିକେ। ଦେଖ ତ, ଦେଖ ତ, ଦେଖ ତ। ଦେଖିଦେ। ଲାଗଲା ନି? ଲାଗଲା। ଦେଖିଦେ ତ ବେଟା ଇଦି। ଇ ମା, ଆଦି ଦେଖ ତ ମାମା। ତେଢ଼ା ମୁଖି ଦେଖ। ହେନ୍ତା ଦେଖା ତୁଇ, ହେନ୍ତା ଦେଖା। ଦେଖା ନା ଦେଖା। ଦେଖି ପାଖକେ ଆନ୍ ଟିକେ ମୋବାଇଲ। ହଁ, ଏଟା ଦେଖ। ସେ କେନେ ମୋର୍ ମା କେନେ ବସିଛେ, ଆଉ ସେ ମାମୁ କେନେ ବସିଛେ। ଆଜି କାଁ ହେଲା ରେ, କିଛି ନାଇଁ। ଏ ନାଚି ଦେ ତ, ଦିଦି ହେଇଯା ବେଟା। ବସେଇ ଦିଅ, ବସେଇ ଦିଅ। ହଁ, ବସେଇ ଦିଅ। ରାଗି ଯାଇଛୁ। ହଁ? କିଛି ନାଇଁ ହେ। ବାବୁକେ ଦେଖ। ବାବୁକେ କାଣା ହଉଛେ ଗୋ ଭାଇ? ଏନ୍ତା ଥିସି, ଧୀରେ ଧୀରେ ଛିଡ଼ି ଯିବା ନାଇଁ ହେଲେ। ଦିଅ, ଖୋଲି ଦିଅ, ଖୋଲି ଦିଅ। ନାଇଁ, ଖୋଲି ଦିଅ ନା। ହଁ, ଦେଖ। ଏ ରାକ୍ଷୀ, ହ୍ୟାପି ରାକ୍ଷୀ ପୂର୍ଣ୍ଣିମା। ସିନ୍ଦୁର ଟିକେ ଲଗେଇ ଦେ, ସିନ୍ଦୁର ଟିକେ ଲଗେଇ ଦେ। ହଁ, ଟିକେ ଏଇଟା ହଲ୍ଦି ଦିଅ, ହଁ, ଟିକେ କର, ଟିକେ ଘି ଦିଅ, ହଁ। ଘି ଏଠି ଥିଲା ନା? ପହଲା ଟିକେ ଲଗା, ତାରପରେ ଚୁନ୍ ଲଗାବ। ଲଗାଲା। ହଁ, ଲଗା, ପହଲା ଟିକେ ଲଗା। ବାବୁ, ହସିଦେ ଟିକେ, ହସିଦେ ଟିକେ। ତାରପରେ ଚୁନ୍ ଟିକେ ଲଗେଇ ଦିଅ। ହେତି ଦିଅ, ପୁରା ଦେସନ୍, ତୋର ପାଖ। ହଁ, ଏଇ ଭାଇ ବହେନ ଦେଖୁଛ? ଆଇ ନାତି ଭାଇ ବହେନ, ଆଜି ରାକ୍ଷୀ ବନ୍ଧନ। ହ୍ୟାପି ରାକ୍ଷୀ ପୂର୍ଣ୍ଣିମା। ହ୍ୟାପି ରାକ୍ଷୀ ପୂର୍ଣ୍ଣିମା। ଏ ମା, ସୁନ୍ଦର। ଏ ସୁନ୍ଦର ବାବୁ, ସୁନ୍ଦର ବାବୁ, ରାକ୍ଷୀ ପୂର୍ଣ୍ଣିମା ବେଟା। ଏ ଅନ୍ନଦାଦା ରାକ୍ଷୀ ବାନ୍ଧି ସାରିଲାନ। ଆରେ ବେଟା, ଗାନା, ଗାନା। ଜଲ୍ଦି ଦେଇଦିଅ। ରଖ, ରଖ, ନା, ରଖ, ରଖ, ପଛେ ବାନ୍ଧୁଥିବା। ମାମା କୁ ଦେ। ଏ ରେ, ନାଇଁ ଖାଉ। ଚୋକୋ ପାଇ ଖାଇବୁ? ଆଇ ମା ଚୋକୋ ପାଇ ନେଇ ଆନିଛନ୍ ବାବୁ ଲାଗି। ହେଁ, ହେଁ, ହେଁ। ହନି ଖାଇ, ଖାଇ, ଖାଇ। ହନି ଖା। ଏ ବାବୁକେ ପଇସା ମିଲିଗଲା। ନମ କରିଦେ ଆଇ ମାକେ। ଏ ମା, ଇ ଦୀପ ତ ଅଲଗା ଦେ ତ। ବାଜି ପୂଜା ଯିବା। ଏ ବାବୁ, ତୋର ଗିଫ୍ଟ ଦେ ଦେ ବେଟା ଆଇ ମାକେ, ଆଉ ନମ କର। ଏ ପଇସାକେ ଧରିଛେ, ଆଉ ମାମନି କରଲା। ଧର, ଧର। ହଁ, ବାବୁ ଆଡ଼ୁ ନମ କରିଦେ ଲେ। ନମ କରିଦେ ବେଟା। ହେଇଗଲା ଲେ। ହଁ, ନାଚି ଦେ ଟିକେ। ନାଚ, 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 ନାଚ। ରାକ୍ଷୀ ବାନ୍ଧିଛ ନା ରେ, ରାକ୍ଷୀ ଆରେ ରେ, ରାକ୍ଷୀ ପିନ୍ଧି ଗଲା ରେ। ହଁ, ସେଟା ଆନବୁ ଯା, ହେଟା ଆନବୁ ଯା, ହେଟା ଦେଇଦିଅ, ହେଟା ଆନ। ହଁ, ବାବୁ, ଦେ ଦେ, ଦେ ଦେ, ଆମକେ ଦେ ଦେ। ରଖ, ବାବୁ ଦେ। ଆମକେ ଦେ ଦେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ତ ଦେଖୁନ୍, ଇଟା ନା କିନି ତ ଜାନି ପାରିଥିବେ ଇଟା କାଏଲ୍ର ଏ ରାକ୍ଷୀର ଭିଡ଼ିଓ। ଆଉ କିନି ମୁଇଁ ଇଟା କିନି ଉଠେଇଥିଲି ଭିଡ଼ିଓକେ ଆଉ ଏଡ଼ିଟ୍ କରିକିନା କିନି ଇଟା ମୁଇଁ କାଏଲ୍ ଅପଲୋଡ଼ ନି କରିନ, ଆଉ ମାନେ ଏନ୍ତା ବିଜି ହେଇଗଲି, ଆଉ କରବି ଏକା ସଙ୍ଗେ ଲାଷ୍ଟକେ ସବୁ ରାକ୍ଷୀ ବନ୍ଧା ସରଲେ କହିକିନା କହେଲି ଆଉ ନି କରିନ ବୋଇଲେ ସେଥିର୍ଲାଗି ସରି, ମୁଇଁ ଆଜ୍ ପୋଷ୍ଟ କରୁଛେଁ। ତ ଇଟା ଦେଖିଲେ ଆମର୍ ବାବୁର ନା ଇଟା ପହେଲା ରାକ୍ଷୀ ଥିଲା, ଆଉ ଇଟା ମୋର୍ ମା ମୋର୍ ୟୁଗୁ ବାବାକେ ରାକ୍ଷୀ ବାନ୍ଧଲା। ଆଉ ଦେଖୁନ୍, ଇଟା ପହେଲା ସକାଲୁ ରାକ୍ଷୀ ବାନ୍ଧି ବନ୍ଧା କରା ନା, ଇଟା ୟୁଗୁର ବାପା ଗଲେ, ଇଟା ଆମର୍ ବାବୁ ପହେଲା ବାନ୍ଧି ପକାଲା। ଇଟା ଦେଖ, ଫିର୍ ସେନ୍କେ ଇଟା ପହଞ୍ଚି ଗଲେ, ଇଟା ମୋର୍ ଶଶୁର ଘର୍ ଇଟା। ଆଉ ଦେଖୁନ୍, ଇଟା ମୋର୍ ଛୋଟ୍ ଦିଅରାନ୍ ଆଉ ୟୁଗୁର ପାପା ଇଟା ବସିଛନ୍, ରାକ୍ଷୀ ବନ୍ଧେଇ ହଉଛନ୍। ଇଟା, ହେଟା ଆମର୍ ପାଖର୍ ଘରର୍ ଗୁଟେ ନିନି ଗୁଟେ ଆନ୍, ଆଉ ଛୁଆ ବେଲୁ ବାନ୍ଧସନ୍। ଆଉ ଦୁଇ ବହେନ୍ ଆସିଥିଲେ ଇଟା ରାକ୍ଷୀ ବାନ୍ଧବାର୍ ଲାଗି, ଦୁଇ ବହେନ୍ ବାନ୍ଧସନ୍ ଇଟା। ଫିର୍ ଦେଖୁନ୍, ଇଟା ଆଉ ଗୁଟେ ନିନି ଗୁଟେ। ଇଟା ସବୁ ମୋର୍ ନନ୍ଦମାନେ ଆନ୍ ସବୁ। ଇଟା କିନି ପୁରା ପାପାନୁ ଛୋଟ୍। ଆଉ ଇଟା ଦେଖୁନ୍, ଇଟା ବି ହେଇ ଆମର୍ ପଡ଼ାର ଆନ୍। ଆଉ ସଭେ ପୁରା ଦାଦା କହିକିନା ମାନସନ୍, ବହୁତ ଜଣ ବାନ୍ଧସନ୍। ଆଉ ମାନେ ଚାର୍ ପାଞ୍ଚ ଜଣ ବାନ୍ଧସନ୍ ଯେ କିନି ନି ଆସି। ସେଟା ମଧୁବନ ନଗରର, ସେମାନେ କିନି ମାନେ ହେନ୍ତା ନି ବନବାର୍, କିଏ ଜଣେ ଏଟା ଖରାପ ହେଇଯାଇଛନ୍ ବେଲେ ହେଥିର୍ ଲାଗି କିନି ନି ଆସି ସେମାନେ, ନାଇଲେ ଆଏସନ୍। ଆଉ ବହୁତ ହି ମଜା ଲାଗ୍ସି, ମାନେ ପୁରା ବହୁତ ଖୁସି ଲାଗ୍ସି କହୁନ୍। ଆଉ ରାକ୍ଷୀ ଦିନରେ ସଭେ ବାନ୍ଧଲେ, ବହୁତ ଖୁସି ଥିଲେ। ଆଉ ଦୁଇଟା ଭାଇ ଇଟା ସେଆଡ଼େ ନିହା ବାନ୍ଧନ୍। ଇଟା ପହେଲା ଇଟା ଦୁଇ ଜଣ ବସିଛନ୍ ଆଉ ଇଟା ବନ୍ଧେଇ ହଉଛନ୍। ଆଉ ମୁଇଁ ତ ନି ଯାଇ ସେନ୍କି, ମୋର୍ ମା ଘର୍ ନି ଯାଇ, ନାଇଲେ କିନି ମୁଇଁ ରାକ୍ଷୀ ବାନ୍ଧବାରଟା ବି ଦେଖେଇଥିତି। ବେଲେ ଏଇନେ ୟୁଗୁର ବାପା ଆଉ କେନ୍ତା ବାନ୍ଧଲେ ଇଟା, ଆମର୍ ୟୁଗୁ ବାବାର ହେଟା ଭିଡ଼ିଓ କରିକିନା ଏଟା ଟିକେ ଏଟା ଅପଲୋଡ଼ କରସି କହିକିନା କହେଲି। କାଏଲ୍ରୁ କରବାର୍ ଥିଲା ଯେ ହେନ୍ତେ ନ ହେଇଯିସି ମୋର୍, ସବୁଦିନ ଲେଟ୍ ହେଇଯାଉଛେ। ଦେଖୁନ୍, ଆଉ ଏଇଟା ଆଉ ଗୁଟେ ନିନି, ସେ ଯେନ୍ ପହେଲା ବାନ୍ଧଲେ, ହେମାନେ ଛୋଟ୍ ଆନ୍, ଆଉ ଏଇଟା ବଡ଼୍ ଆନ୍, ଏଇଟା ଦୁହି ବହେନ୍ ବାନ୍ଧସନ୍ ହେଟା। ବେଲେ ଫିର୍ ଏଇଟା କିନି ସେ ମାଉସୀ ଶାଶୁର ବେଟି, ଫିର୍ ମାମୁଁ, ସେ ମୋର୍ ମାମୁଁ ଶ୍ୱଶୁରର୍ ବେଟି, ଏଇଟା ସମସ୍ତେ ଆସିଥିଲେ ବାନ୍ଧବାର୍ ଲାଗି। ଆଉ ଏଟା ଆମେ ବି ନି ଯାଇନ ସେନ୍କେ। ବାବୁକେ ହେନ୍ତେ ଟିକେ ଭଲ୍ ନି ଲାଗବାର୍ ବେଲେ ନି ଯାଇନ ସେନ୍କେ। ଇନୁ ସେନେ ବି ଏନ୍ତା କେହି ବାନ୍ଧବାର୍ ନି ଥିଲେ ବେଲେ ହେଥିର୍ ଲାଗି କିନି ନି ଯାଇ। ବେଲେ ବାବୁକେ ନେଇକିରା ଭଲ୍ ନି ଲାଗବାର୍ ବେଲେ ହେଥିର୍ ଲାଗି ନି ଗଲୁଁ କହନ୍ ତ। କି ମୋର୍ ମା ଘରକେ ବି ହେଥିର୍ ଲାଗି ନି ଯାଇ। ବେଲେ ଏଇଟା ସଖା, ଏଇଟା ସେନ୍କେ ଯାଇକିନା ଏଇଟା ବନ୍ଧେଇ ହଉଛନ୍। ସଭେ ଖୋଜୁଥିଲେ ବାବୁକେ, କାଁଜେ ନି ଆନଲ କହିକିନା। ଆଉ ଏଇଥର ସବୁ ହେନ୍ତା ହେଲା, ଗଲା ଥର ଫିର୍ ଆର ଥର ଭଲ୍ସେ ସଭେ ଏକା ସଙ୍ଗେ କଲେ ଭଲ୍ ଲାଗ୍ସି। ଯିମୁ ସେନ୍କେ, ଭଲ୍ ଲାଗ୍ବା। ଦେଖୁଛନ୍, ଆମର୍ ଶୁଭମ୍କେ ଖାଇ ପକଉଛନ୍ କେନ୍ତା। ତ ଦେଖୁନ୍, ଏଇଟା ନା ରାକ୍ଷୀ ବନ୍ଧା ସରଲା, ଏଇଟା ସଭେ ରାକ୍ଷୀ ବାନ୍ଧି ସାରଲେ, ଏଇଟା ତିନି ଜଣ। ଆଉ ଏଇଟା କିନି ଫଟୋ ଟିକେ ଉଠଉଁ କିନା କହିଲେ, ଏଇଟା ଫଟୋ ଉଠା ଉଠି ହଉଛନ୍ ଏଖେନ୍ କା ଏଇଟା। ଦେଖୁନ୍, ଏଇଟା ଇ ୟେଲୋ ଡ୍ରେସ୍ ବାଲି ଗୁଟେ କିନି ଅଲଗା ମାନେ ନିନି ଗୁଟେ ଆନ୍, ମାନେ ହେଇ ଆଏସନ୍ ସବୁ ନିଜର୍ ବହେନ୍ ଘର୍ ଆଁତ୍, ମାନେ କକା ବବାର ଆଁତ୍ ଏଟା ସବୁ। ଆଉ ଏଗୁର ବାପାର ତାଙ୍କର୍ ବଡ଼ ବାପା ମାନଙ୍କର୍ ଝି ମାନେ ଆନ୍। ଆଉ ହେଟା ଦୁଇ ବହେନ୍, ହେଟା ଫଟୋ ଉଠେଇ ସାରଲେ ହେଟା। ଆଉ ଏଇଟା ଏଖେନ୍ ଦେଖୁନ୍ କିନି ଏଟା ମାଉସୀ ଶାଶୁର ଝି ମାନେ ଆସିଛନ୍, ମାମୁଁ ଶ୍ୱଶୁର ଝି ମାନେ। ସେ ଭିଡ଼ିଓରେ କିନି ମ୍ୟାରେଜ୍ ବାଲା ଦେଖେଇଥିଲି ମୋର୍ ହେ ନନ୍ଦକେ। ଦେଖୁନ୍, ଏଇଟା କିନି, ଏଇଟା ମାଉସୀ ଶାଶୁର ଏଇଟା ମଝଲି ବେଟି ଆନ୍, ଏଇଟା ପହଲା ଇ ସାଇଡ୍ ଦେଇ ଅଛନ୍ ଟା। ଆଉ ଏଇଟା ସେ ପୁରା କେତେ ବଡ଼େ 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 ବାନ୍ଧୁଛନ୍ ଏକା ସଙ୍ଗେ ତିନି ଜଣ। ଆଉ ଏଇଟା ଦେଖୁନ୍, ମାନେ ସେ ବଡ଼୍ ନାନୀ ଗୁଟେ ଅଛନ୍, ସେମାନେ ନି ଆସିନ, ସେ ଭାଞ୍ଜି ଆଉ କେ ଟିକେ ମାନେ ଭଲ୍ ନି ଲାଗବାର୍ ବେଲେ କିନି ସେମାନେ ନି ଆସି। ଆଉ ବି ବହେନ୍ ମାନେ ଅଛନ୍, ସେମାନେ ବି ନି ଆସଲେ ଏଇଥର। ତ ଦେଖୁନ୍, ଇଟା ରାକ୍ଷୀ ବନ୍ଧାବନ୍ଧି ସରଲା, ଆଉ ମାନେ ଇ ରାକ୍ଷୀ ପୁନି ଥିକା ନି ଅଧା ମାନେ କିନି ପୂଜା ପାଠ କରସନ୍, ଆଉ ମାନେ ଭଗବାନ କେ ପୂଜା ପାଠ ମାନେ ସେ ନୂଆଖାଇ ଲେଖେ ହେନ୍ତା କରିକିନା କରସନ୍। ବାକି ଆମେ ନି କରୁଁ, ମୋର୍ ମା ଘରେ କି ମୋର୍ ଶାଶ୍ ଘରେ ମାନେ କେନ୍ସିନେ ନି କରୁଁ ହେନ୍ତା। ସବୁ ସେ ନୂଆଖାଇ ଦିନେ ନ କିନି ମାନେ ଭଗବାନ ମାନକେ ରାକ୍ଷୀ ଚଢ଼ାସନ୍। ମାନେ ଏଇଟା ଛୁଆମାନେ ସଭେ ଆମେ ହେନ୍ତା ମାନେ ସଭେ ବାନ୍ଧସନ୍ ବେଲେ ଦିନଟା ନି କରଲେ ଭଲ୍ ନି ଲାଗେ କହିକିନା ମାନେ ଇଦିର ହେନ୍ତା ରାକ୍ଷୀ ବାନ୍ଧସୁଁ। ବାକି କିନି ପୂଜାଟା, ରାକ୍ଷୀର ପୂଜାଟା କିନି ଆମେ ନୂଆଖାଇ ଦିନ ହିଁ କରସୁଁ। ମୋର୍ ମା ଘରେ ବି ଆଉ ଶ୍ୱଶୁର ଘରେ ବି ହେନ୍ତା ଦୁଇଟା ନ। ହଁ, ତ ଦେଖୁନ୍, ଏଟା ସେ ଆଉ ଗୁଟେ ମୋର୍ ଦିଅର୍, ଏଟା ମଝଲା ଦିଅର୍ ଏଟା। ଆଉ ଏଇନେ ଯେନେ ସାଇଡ୍ ଦି ବସିଛନ୍, ଏଟା ଆମର୍ ମନ୍ଦିର୍ ଆଏସନ୍ ପୂଜା କରି, ଏଟା ଦାଦା ଗୁଟେ ଆନ୍ ବେଲେ ଆସିଛନ୍ ଏଟା, ବେଲେ କିନି ଏଟା ତାଙ୍କେ ବି ଏଟା ବାନ୍ଧୁଛନ୍ ଏଟା, ମୋର୍ ମାଉସୀ ଶାଶୁର ଝି ମାନେ ଏଟା। ଆଉ ମତେ ତ ରାକ୍ଷୀ ପୁନିରେ ତ କିନି ହେନ୍ତେ କିନି ଭଲ୍ ନି ଲାଗଲା, ମାନେ କାଣା ଭଲ୍ ଲାଗ୍ବା, ମୁଇଁ ତ ନି ଯାଇ ରାକ୍ଷୀ ବାନ୍ଧବାର୍ ଲାଗି। ବେଲେ ଏଇଟା ମୋର୍ ଶ୍ୱଶୁର୍ ଘରକେ ବି ନି ଗଲୁଁ, ଖାଲି ଇନେ ହିଁ ରହିଗଲୁଁ, ମାନେ କେନ୍ସିରେ କେ ବି ନି ଯାଇ ବେଲେ ନା ଭଲ୍ ନି ଲାଗଲା। ଆଉ ସଭେ ଇଟା କିନି ଖୁସି ଖୁସି ରାକ୍ଷୀ ଦିକା ଟିକେ ଭଲ୍ ଲାଗ୍ସି। ଆଉ ବାବୁକେ ବି ଖୁଜୁଥିଲେ ସଭେ, କାଏଁ ନି ଆନଲ କହିକିନା, ଆଉ ଆମେ ନି ଯାଇନ। ମାନେ ଭଲ୍ ନି ଲାଗ୍ବା ଟିକେ ହେନ୍ତା ବେଲେ ତାକେ ନି ନେଇ ବାବୁକେ। ତ ଇନର୍ ମୋର୍ ଶ୍ୱଶୁର୍ ଘରର୍ ରାଖୀ ବନ୍ଧାର ତ ଇଟା ଫଟୋ ଭିଡିଓ ଦେଖଲେ, ଇଟା ଏତ୍କି ହିଁ ଅଛେ। ଆଉ ମୋର୍ ସେ ଛୋଟ୍ ନନ୍ଦ ସିଦ୍ଧି ଆମର୍ କିନି ଗାଁ ପଲେଇଥିଲେ, ମାନେ ଗୁଟେ ଏନ୍ତା ଘର୍, ମାନେ କାହାର୍ ଘର୍କେ ଯାଇଥିଲେ ଗୁଟେ, ଆଉ ସେମାନେ ନି ବାନ୍ଧିନ ବେଲେ ତାଙ୍କର୍ ଭିଡିଓ ନି ଉଠେଇ। ଆଉ ଆଜକା ବି ହଡ଼ବଡ଼ି ଥି କିନି ୟୁକର ବାପା ଭିଡିଓ ନି କରିନ, ଡ୍ୟୁଟି ପଲାଲେ ବେଲେ ନି ବାନ୍ଧି। ଆଉ ଇଟା ତ ଏତ୍କି ଇନର୍ ଥିଲା। ଆଖେର୍ ସେ ମୋର୍ ମା ଘରର୍ ଭିଡିଓ ଟିକେ ପଠେଇ ଯେ କହିଥିଲି ମୁଇଁ ଫଟୋ। ତ ଦେଖୁନ୍, ଏଇଟା ନା ମୋର୍ ଛୋଟ୍ ବହେନ୍, ଏଟା ମୋର୍ ଛୋଟ୍ ଦାଦା। ଆଉ ଦେଖୁନ୍, ହେଟା ଆମର୍ ଇସି ଏ, ମୋର୍ ସାନ୍ ଦାଦାର ବେଟି, ଏଟା ମୋର୍ ବଡ଼୍ ଦାଦାର ବେଟା, ଛୋଟ୍ଟା ବାବୁ ଛୁଆକେ ବାନ୍ଧୁଛେ। ଏଟା ମୋର୍ ବହେନ୍, ଏଟା ମୋର୍ ସାନ୍ ଦାଦା, ଏଟା ବାନ୍ଧୁଛେ ରାଖୀ। ଆଉ ଦେଖୁନ୍, ହେଟା ସେ ମୋର୍ ଦୁଇଟା ବହେନ୍, ମୋର୍ କାକାର ଝିମାନେ ଆନ୍, ସେଟା ଦୁଇ ବହେନ୍ ଆସିଥିଲେ ରାଖୀ ବାନ୍ଧବାର୍ ଲାଗି। ଆଉ ଏଟା ମୋର୍ ପାଖର୍ ଘରର୍ ନିନି ଦୁଇଟା, ମୋର୍ ଦାଦା, ମାନେ ଦାଦାର ବେଟି ଦୁଇଟା ହେବେ। ଆମର୍ ବାବୁ, ଛୋଟକୁ ବାବୁକେ ବାନ୍ଧବାର୍ ଲାଗି ଆଇଥିଲେ। ଏଟା ମୋର୍ ବଡ଼୍ ଦାଦା, ମୋର୍ ଛୋଟ୍ ବହେନ୍ ବାନ୍ଧୁଛେ। ଏଟା ମୋର୍ ବଡ଼୍ ବହେନ୍, ମୋର୍ ବଡ଼୍ ଦାଦାକେ ବାନ୍ଧୁଛେ। ଦୁଇଟା ଦାଦା ଅଛନ୍। ଆଉ ସେନର୍ ତ ଭିଡିଓ ଫଟୋ ବି ବେଶୀ ତ ନି ଉଠେଇ ହେନ୍ତା, ଗୁଟେ ଦୁଇଟା ଫଟୋ ଉଠେଇଥିଲେ ବେଲେ କିନି ସେନର୍ଟା ପଠା କହେଲି। ତ ରାଖୀର ଭିଡିଓ ତ ଏତ୍କି ହିଁ ଥିଲା ଫ୍ରେଣ୍ଡସ୍ ମାନେ, ଫିର୍ ଆସ୍ବି ଗୁଟେ ନୂଆ ଭିଡିଓ ନେଇକରି, ସେତ୍କି ବେଲେ ତକ୍ ରହୁଛେଁ।